ହ୍ୟାଲୋ, ହାଏ, ଆଜି ଚାଲିଛେ ଆମର୍ ପ୍ରସେସନ୍ ଗଣେଶ ମହାପ୍ରଭୁଟା। ଦେଖ, ପୁରା କେ ଡିଜେ ଲେଦା ହେଇଛେ ଆର୍ ସମସ୍ତେ ପୁରା ନାଚି ନାଚି ଯାଉଛନ୍। ଆଜି ଆମର୍ ପ୍ରସେସନ୍ ଗଣେଶ ମହାପ୍ରଭୁର। ଗାଁ ଲୋକ୍ ପୁରା ସମସ୍ତେ ପୁରା ହୋଲି ଖେଲୁଛନ୍, ପୁରା ସମସ୍ତେ ବି ଏନ୍ଜୟ କରୁଛନ୍ ପ୍ରସେସନ୍‌ର, ଗଣେଶ ପୂଜାର। ମୋର୍ ସିଷ୍ଟର ଗୁଟେ ପୁରା ନାଚି ନାଚି ଯାଉଛେ ପୁରା, ଗଣେଶ ପୂଜା ଏନ୍ଜୟ କରୁଛେ ପୁରା। ଆମର୍ କମିଟି ପିଲାମାନେ ଗଣେଶ ପୂଜାର ପ୍ରସେସନ୍‌ର ବହୁତ ପୁରା ଏନ୍ଜୟ ନଉଛନ୍। ସମସ୍ତେ ପୁରା କେରକେରା କରି ନାଚୁଛନ୍ ସମସ୍ତେ। ଆର୍ ଭଲ୍ ଲାଗ୍ସି ବି ୟାର୍ ଏନ୍ଜୟ କରବାଟା ବି, ଏଇଟା ବି ଟାଇମ୍। ଆମର୍ ବାଦଲ ଆଜ୍ଞା ପୁରା ଲଇଁ ଲଇଁ ପୁରା ଖତରା ନାଚୁଛନ୍। ସାନ୍ ମାନେ ତ ପୁରା ଖତରା ନାଚୁଛନ୍, ଛୋଟ୍ ଛୋଟ୍‌ଟା ମାନେ ପୁରା। ଇଟା ମୋଟୁ, ପୁରା ଆମର୍ ମୋଟୁ ଖତରା ନାଚୁଛେ। ଆମର୍ ଭାଇ ଜଣେ ପୁରା ପ୍ରସେସନ୍‌ର ଫୁଲ୍ ମଜା ନଉଛନ୍, ଲଲି ଭାଇ ପୁରା ଖତରା ନାଚୁଛନ୍ ପୁରା ପ୍ରସେସନ୍‌ରେ। कैदी नंबर 602 हाजिर है। ଆମ ଗାଁ ଚିଙ୍ଗରି ଦଲ୍ ମାନେ ସାନ୍ ସାନ୍‌ଟା ମାନେ ପୁରା ଏନ୍ତା ନାଚା ନାଚୁଛନ୍ ପୁରା ନାଇଁ କୁହନ। ସବୁବେଲେ ପୁରା ଗୋଡ଼ ଟେକି ଟେକି ନାଚୁଛନ୍ ପୁରା। ଗଣେଶ ମହାପ୍ରଭୁକେ ଆମର୍ ଯେନ୍ ଟ୍ରାକ୍ଟରରେ ଏନ୍ତା ଉପରେ ଲେଦା ହେଇଛେ ଏଇଟା ଆମର୍‌ଟା, ଯେନ୍ତା କି ଏବେ ନେମୁ ବିସର୍ଜନ କରବାର୍ ଲାଗି ନଦୀକେ। ଆର୍ ସମସ୍ତେ ଗାଁ ଲୋକ୍ ପୁରା ଯାଉଛନ୍, ଇଟା ଆସୁଛନ୍ ପୁରା ସମସ୍ତେ। ପ୍ରସେସନ୍‌ର ସମସ୍ତେ ପୁରା ଦେଖି ଆସିଛନ୍ ଆମର୍ ପ୍ରସେସନ୍ ଗଣେଶ ମହାପ୍ରଭୁଟା। ଇଆଡ଼େ ଦେଖ, ଇଆଡ଼େ ଆମ ବୁବା ଗୁଟେ ଅଛନ୍ ଟ୍ରାକ୍ଟରରେ, ଯେନ୍ଟା କି ଗଣେଶ ମହାପ୍ରଭୁକେ ଧରିଛନ୍।